ଯେନ୍ଟା କି ରିକ୍ୱାୟାର୍ଡ ହେସି, ତାଙ୍କର୍ ଭିଉଅର୍ସ ମାନକେ ଜାନବା ଲାଗି ଇଚ୍ଛା ଲାଗ୍ସି କି ସେମାନେ କାଁ ଯେ ଇ ପରିସ୍ଥିତିନେ ଅଛନ୍। ସୋ that's Y ମୁଇଁ ହେଲ୍ପ କଲି ତାଙ୍କରକେ। ଆହୁରି ମୁଇଁ ନାଁ ସଜେଷ୍ଟ କରିଛେ ଗ୍ରାଜୁଏଟ୍ ଅଟୋ ବାଲା ବୋଲି। ଦେଖମା ସେମାନେ କାଣା ତାଙ୍କର ନାଁ ଦଉଛନ୍। ଗାଇସ୍, ମତେ ତ ଭାରି ଏକ୍ସାଇଟ୍ ଲାଗୁଛେ, ବହୁତ ଏକ୍ସାଇଟ୍ ଲାଗୁଛେ। ଆପଣ ମାନକେ କାଣା ଲାଗୁଛେ? ତାଙ୍କର ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଆର୍ ଇ ଭିଡ଼ିଓକେ ଗୋଟେ ଲାଇକ୍ କରବେ, ଆର୍ କମେଣ୍ଟ ମାଧ୍ୟମରେ ଜଣାବେ କି କାଣା ଇମାନେ ତାଙ୍କର ଲାଇଫ୍କେ ଅଟୋ ପ୍ଲସ୍ ବ୍ଲଗ୍ନେ ତବଦିଲ କରିକିନା ଆଗକେ ନେଇ ପାରବେ କି ନାଇଁ। ଯଦି ଆପଣମାନଙ୍କର ସପୋର୍ଟ ରହିବା, ନିହାତି ଭାବରେ ନେଇ ପାରବେ। ତ ଭାଇମାନେ, ପ୍ଲିଜ୍ ଇ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଆରୁ ହଁ, ଇ ଭାଇର ଭିଡ଼ିଓ ସବକୁକେ ସେୟାର କରବେ। କାଁ ଯେ ବୋଲେ ଇମାନେ ଗୋଟେ ଗ୍ରାଜୁଏଟ୍ ଅଟୋ ବାଲା ହେ। ଗ୍ରାଜୁଏଟ୍ ଅଟୋ ବାଲା। ଅଟୋ ବାଲା। ଓକେ, ଦେନ୍ ଭାଇ ବାଏ ବାଏ କହେବେ, ମୁଇଁ ବାଏ ବାଏ ନାଇଁ କହିପାରେ। କାଁ ଯେ ବୋଲେ ଇ ଚ୍ୟାନେଲ୍ର ମାଲିକ ମୁଇଁ ନାଇଁ ସେ। ସୋ ମୁଇଁ କହୁଛେଁ ବାଏ ବାଏ, ଭାଇ କାଣା କହେବେ ଶୁନନ୍, ତାପରେ ଆପଣମାନେ ବିଦାୟ ନିଅନ୍। Bye bye. Bye friends. ଆଉ ଲାଷ୍ଟ ଫାଇନାଲି କହିବି, ଭିଡ଼ିଓକେ ମାନେ ଲାଇକ୍ କରନ୍, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରନ୍, ଆଉ ମାନେ ଅଧିକାଂଶ ସେୟାର କରନ୍ ଫ୍ରେଣ୍ଡସ୍। ଆପଣମାନଙ୍କର ସପୋର୍ଟ ରହିଲା ବେଲେ ଆମେ ଆଗକେ ଏନ୍ତା, ଆଜି ତ ଫୁଲିଝରର ଭିଡ଼ିଓ ଦେଖାଲି, ଆଗକେ ଯାଇକରି ଏନ୍ତା ନୂଆ ନୂଆ ଭିଡ଼ିଓ ବହୁତ ଭଲ୍ ଭଲ୍ ଜାଗାକେ ଯାଇକରି ଦେଖାବି ବୋଲି ମୁଇଁ ଆଶା କରୁଛେଁ। ତ ଆପଣମାନଙ୍କର ଭଲ ପାଇବା ଦିଅନ୍ ଆଉ ଚ୍ୟାନେଲ୍କେ ଟିକେ ସପୋର୍ଟ କରନ୍।